Friends, good morning. Om Sai Ram. ସମସ୍ତଙ୍କୁ ମୋର ନମସ୍କାର। ସମସ୍ତେ କେନ୍ତା ଅଛ? ଆଶା କରେ ସମସ୍ତେ ଭଲ୍ ଥିବ, ହସି ଖୁସି ଥିବ। ଆଇଜ୍ ହଉଛେ ବିଶ୍ୱକର୍ମା ପୂଜା ଆଉ ପୁଅ ଜିଉଁତିଆ। ତ ଏଇଟା ମୋର୍ ହଜବେଣ୍ଡର ଛୁଟି ଥିଲା, ତ ଆଜି ସେମାନେ ଏଇଟା ସମସ୍ତେ ଯେଇଛନ୍, ମାନେ ତାଙ୍କର୍ ଘରକେ, ମାନେ ପୂଜା, ମାନେ କାମ୍ ଜାଗାକେ ପୂଜା ହଉଛେ ବୋଇଲେ ସମସ୍ତେ ଦାଦାମାନେ ସବୁ, ମୋର୍ ଦିଅର୍ ମାନେ ସବୁ ଯେଇଛନ୍ ବୋଇଲେ ମୋର୍ ହଜବେଣ୍ଡ ଘରେ ଥିଲେ, ଏଇଟା ପୂଜା କରୁଛନ୍। ସକାଲୁ ଗାଡ଼ି ଧୁଇବା ଲାଗି ଯାଇଥିଲେ କାର୍ଟା, ଆରୁ ଏଇଟା ତାପରେ ଗାଧି ଗୁଧା କରି ଏଇଟା ପୂଜା କରୁଛନ୍ ଏଇଟା। ତ ଏଇଟା ମୁଇଁ ଟିକେ ଭିଡିଓ ବନଉଛେଁ। ଏଇଟା ଆମର୍ ବାବୁ ଠିଆ ହେଇଛନ୍ ଆଉ ଦେଖୁଛନ୍। ଆଉ ଆଜି ପୁରା ଦୁଇ ଦୁଇଟା ପୂଜା, ପୁରା ବିଶ୍ୱକର୍ମା ପୂଜା, ତାପରେ ଆଉ ଜିଉଁତିଆ ପୂଜା। ଗାଡ଼ି ଗୁଡ଼ା ଆଉଛେ, ତୋର ଆଗେ ଠିଆ ହେଇଥା ନ, କି ତୋର ମାନିକେ ଯିବୁ ବୋଲି ଯା। Hello friends, good morning. Om Sai Ram. ସମସ୍ତଙ୍କୁ ନମସ୍କାର। ସମସ୍ତେ କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲ୍ ଥିବ, ହସି ଖୁସି ଥିବ। ଆଜ୍ ହଉଛେ ତୁମର କାଁ, ଆଜ୍ ହଉଛେ ଶନିବାର। ଆଜି ହଉଛେ ବିଶ୍ୱକର୍ମା ପୂଜା ଆଉ ଦ୍ୱିତୀୟା ଓଷା, ଯେ କି ପୁଅ ଜିଉଁତିଆ। ଆମର ସମ୍ବଲପୁରୀରେ ପୁଅ ଜିଉଁତିଆ କୁହାଯାଏସି, ଆର୍ ଓଡ଼ିଆରେ ଦ୍ୱିତୀୟା ଓଷା କୁହାଯାଏସି। ତ ଆଜି ଦୁଇଟା ଏକା ସାଙ୍ଗେ ପଡ଼ିଛେ। କେବେ କେବେ ହେନ୍ତା ହେସି, ମାନେ ଗୁଟେ ଦିନ ଦୁଇଟା ଏକା ସାଙ୍ଗେ ପଡ଼୍ସି। ତ ଏଇଟା ମୁଇଁ ଗାଧି ଗୁଧି କରି ପୂଜା ପାଠ ସାରି ଦେଇଛେ। ଆଉ ଆଜ୍ ତ ପୁରା ଉପାସ ଅଛେ। ପୂଜା ସରିଲା ପରେ ହିଁ ଯାହା ଭୋଗ ଭୋଗ ଖାଇ ହେବା। ସେ ପୂଜାଟା ସନ୍ଧ୍ୟାରେ ହେସି। ତ ଏଛେନ୍ ମୁଇଁ ପୂଜା ଉଜା ସାରିଦେନି ଗାଧି ଗୁଧା କରି। ତ ଏଛେନ୍ ମୁଇଁ ପୂଜା ଭୋଗ ମାନେ ସବୁ ଆନିଥିନୁ ଆମେ କାଲ୍କେ। କାଲ୍ ମାର୍କେଟ ମୁଇଁ ଭିଡିଓଟା ବନେଇ ନାଇଁ ପାରନି, ତ ଏଟା ଆନିଥିନୁ। ତ ହେଟାକେ ମୁଇଁ ଏଛେନ୍ ଏଟା ଥାଲିରେ ରଖିଦେମି, କାଁ କରି କେଲା ବାଲା ଅଛେ ନା, ସବୁ ଟିକେ ଇଏ ହେଇଯିବା ବୋଲିକରି। ତ କାଁ କାଣା ଭୋଗ ଆନିଛେ ମୁଇଁ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ, କାଁ କାଣା ଲାଗ୍ସି। ତ ମୋର୍ ଭିଡିଓ ଆପଣମାନଙ୍କୁ ମୁଇଁ ଷ୍ଟାର୍ଟିଂରୁ କହିଦଉଛେ, ପ୍ଲିଜ୍ ଯଦି ଆପଣମାନଙ୍କୁ ମୋର୍ ଇ ଭିଡିଓଟା ଭଲ୍ ଲାଗଲା ତ please like, comment, share, subscribe କରବାର୍ ନାଇଁ ଭୁଲବେ। ଆର୍ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସପୋର୍ଟ କର, ଯେ କି ମୁଇଁ ବି ଆଗକେ ବଢ଼ବାକେ ଚାହୁଁଛେ, ଆପଣମାନଙ୍କୁ ଭଲ୍ ଭଲ୍ ଭିଡିଓ ଦେଖାବାକେ ଚାହୁଁଛେ। ତ ଚଲ, ଏଛେନ୍ ଜଲ୍ଦି ଜଲ୍ଦି କାମ୍ ସାର, ଆର୍ ବହୁତ କିଛି କାମ୍ ଅଛେ କି ଆଜି ପୁରା ପତର୍, ବେଲ୍ ପତର୍, ଆଉ ଧୂପ୍ ଲଟା, ଆମେ ଘାସ କହେସୁଁ, ଧୂପ୍ ଲଟା, ସବୁ ଏଟା ଏଛେନ୍ 108ଟା ଲେଖାଁ ଯୁଗ ଫେର୍ ତୁଡ଼ବାର୍ ଅଛେ। ତ ପହେଲା ଏଟା ମୁଇଁ ଷ୍ଟାର୍ଟ କରିଦେନି ନ, ଏଟା ସବୁ ଫଲ୍ ସବୁ ରଖିଦେସି, କାଁ କାଣା ମୁଇଁ ଆନିଛେ ଯେ, ନାଇଁ ତ ଖରାପ୍ ହେଇଯିବା, ବେଗ୍ରେ ରହିଯାଇଛେ। ତ ଚାଲ, ପହେଲା ଏଇ କାମଟା ସାରସି, ତାପରେ ବାକି କେନ୍ କାମ୍ କରବାର୍ କଥା କରମି। ଇଟା ଲିଆ, ମାନେ ଏଟାକେ ତାର୍ ବନା ହେସି ଇଟା, ସେ ମାନେ ମନ୍ଦିର୍ ଏନ୍ତା ଏଟାକେ ବନା ହେସି, ଏଥିରେ ଗୁଡ଼ରେ ପକାଇକରି ଲିଆ। ଆଉ ଇଟା ଅଛେ ତିନ୍ ପ୍ରକାର ଚନା ଅଛେ, ଇଟାକେ ଭିଜା ହେସି, ଏଟା ଭୋଗରେ ଲାଗ୍ସି। ଆଉ ଇଟା ତାର୍ ଆର ଦିନ ଇଟା ଘାଣ୍ଟ ସବଜି ହେସି। ତ ଇଟା ଅଛେ ଗୋଟା ମୁଗ୍, ଚନା ଦାଲ୍ ଆରୁ କାବୁଲି ଚନା କରି ଇଟା ଅଛେ। ଯାହା ଯାହା ଦରକାର ହେତ୍କି ହିଁ ଆମେ ଆନିଛୁଁ, ବେଶୀ କିଛି ନାଇଁ। ଇଟା ଆଖୁ, ଯେ ଆଖୁ ଯେତ୍କି ବି ଚଢ଼ସି ଏ, ତ ଇଟା ଆଖୁ ଆମେ କାଟା ବାଲା ଆଖୁ ମାର୍କେଟରେ ମିଲୁଥିଲା ବେଲେ ଇଟା ଆନିଛୁଁ। ତ ଇଟା ହଉଛେ କଉଡ଼ି ଏ, ଗୁଆ କଉଡ଼ି ଦେଖୁଥିବେ। ଗୁଆ କଉଡ଼ି ଇଟା ଚଢ଼୍ସି ଏ, ଯେ ଯେନ୍ ହିସାବରେ ପୂଜା କରସି, ସେ ମାନେ ଯେନ୍ତି ବି ଇଟା ଚଢ଼୍ସି ଏ। ଇଟା ହେଲା ଗୁଆ କଉଡ଼ି। ଇଟା ହଉଛେ ଜିଇଁତିଆ, ଇଟା ମେନ୍। ଇଟା ହେଲା ଜିଇଁତିଆର ମାନେ ହଉଛେ ଜିଇଁତିଆ ଯେନ୍ତା ବି ନିହାତି ଇଟା ଦରକାର ହେସି। ତ ଇଟା ଇ ଜିଇଁତିଆ ଆମକୁ ଯେନ୍ତି ବି ଚଢ଼ା ହେସି ଯେ କି ସେଟା ପିନ୍ଧା ହେସି। ତ ଫୋନ୍ ଆସିଯାଇଥିଲା, ତ ହେଥିର୍ ଲାଗି। ତ ଏଟା ମୁଇଁ ଥାଲି ସଜାଡ଼ି ଦେଲିନ। ତ ଦେଖ, ଇଟା ହଉଛେ ମାଟି ଆଲୁ, ସାୟଦ୍ ମାଟି ଆଲୁ, ଆଉ ଇଟା ହଉଛେ କନ୍ଦମୂଳ, ଇଟା କରମଙ୍ଗା, ଇ ସବୁ ଭୋଗ ଚଢ଼୍ସି, ଇଟା ସବୁ ଚଢ଼୍ସି ଯେ କି ଇଟା ଆର ଦିନ ଇଟା ଘାଟ ହେସି। ତ ଇଟା ଦେଖୁଥିବେ ସାରୁ ଆଲୁ, ଆଉ ଇଟା ହେଲା ମୂଲା, ଆଉ ଇଟା ହେଲା ଇନ ଅଛେ, ଆପଣମାନେ ଦେଖୁଥିବେ, ଇଟା ହେଲା ମାଖନ୍। ତ ଇଟା ସବୁ ହେଲା ଘାଟର ସାମାନ ସବୁ। ଇଟା ଯେନ୍ତି ବି ନିହାତି ଲାଗ୍ସି, କାରଣ ସବୁ ମାନେ ବହିରେ ଯେତେବେଲେ ପଢ଼ା ହେସି, ତ ସବୁ ମାନେ ସବୁ ଟିକେ ନିକି କରି ମାନେ ଛୁଇବାର୍ ପଡ଼୍ସି। ତ ଏଇଟା ଆମେ ସବୁ ଏଇଟା ସବୁ ସଜାଡ଼ି ଦେଲିନ। ଏଇଟା ସବୁ ଯାଇକି ମାଟି ଆଲୁ, ତମର ମାଖନ୍, ତମର କାଁ କହେସନ୍, କନ୍ଦା, ଓଉ, ଆଉ କରମଙ୍ଗା, ଅଦା, ଆଉ ତମର ମୂଲା, ଏଇଟା ସବୁ ହେଲା ଘାଟର। ଏଇଟା ହଉଛେ ପୂଜାର। ଏଇଟା କହିଥିଲି ଆପଣମାନଙ୍କୁ, ଏଇଟା ହେଲା ଆଖୁ, କଦଳୀ, ଏଇଟା ଆପେଲ୍, ଆଉ ଏଇଟା ମୌସମୀ, ଆଉ ନଡ଼ିଆ, ଜିତିଆ। ଏଇଟା ହଉଛେ ଖାଲି ଫଲ୍ର ଏଇଟା। ଇ ସବୁ ପୂଜାରେ ଏଇଟା ଆମେ ଚଢ଼୍ସି, ତାପରେ ଏଇଟା ଆମେ କାଲି ରାତିରେ ହିଁ ଆନି ପକେଇଛୁ। ତ ରାତିରେ ଆନିକରି ଏଇଟା ଆମେ ଏଇଟା ସବୁ ଯୋଗାଡ଼ି ଦେଇଛୁ। ତ ଏଇଟା ଆଉ ବହୁତ ସାରା କାମ୍ ଅଛେ, ଏଛେନ୍ ବେଲ୍ ପତର୍, ଗୁର ପତର୍ ଆରୁ ଧୂପ୍ ଲଟା ସବୁ ଫିର୍ ଯୋଗାଡ଼ିବାର୍ ଅଛେ। ତ ଏଛେନ୍ ଇ କାମଟା ସରିଗଲା, ଏଛେନ୍ ଚାଲ ଯିମା ବେଲ୍ ପତର୍ ତୋଡ଼ବାର୍ ଲାଗି। ବେଲ୍ ପତର୍ ତୋଡ଼ମା। ତାଙ୍କର ଟିକେ ଦୂର୍ ଅଛେ ନା, ହେନ ତୋଡ଼ବାର୍ ଲାଗି ବହୁତ କଷ୍ଟ ହେସି। ଆର୍ ଆମର୍ ଇଆଡ଼େ ନା ଜଲ୍ଦି ଜଲ୍ଦି ସବୁ ମିଲେ ବି ନେଇ। ଆଉ ଗୁଟେ ଗୁଟେ ଘରେ ଗଛ୍ ଲଗେଇଛନ୍ ବୋଲେ ତାଙ୍କର୍ ଘରକେ ମାଗି ଆନି ଯିବାର୍ ପଡ଼୍ସି। ତ ଠିକ୍ ଅଛେ, ଚାଲ ଯିମା, ସବୁ ନେଇ ଆମେ ଏଟାକୁ ଏଟା ରଖିଦେଇଛୁ, ରଖିଦେଇଛୁ। ଏଟା ପୁଅ ଜିତିଆର ଥାଲି ରେଡ଼ି ହେଇଗଲା, ସବୁ ସଜେଇ ସୁଜାକେ ରଖିଦେନି। ଆରୁ ଏଟା ଦେଖ, ସବୁ ଯୋଗାଡ଼ କରିଦେନି। ଖାଲି ଲିଆ ସଞ୍ଜେ ପୂଜା ହେସି, ତ ଏଟା ମୁଇଁ ଏଛେନୁ ସବୁ କରିକିନା ରଖିଦେଇଛେଁ। ତ ଏଇଟା ଏଛେନ୍ ମୁଇଁ ଆଇନି ଏଇଟା କାଣା ଟେଲର୍ ଦୁକାନ ପାସ୍କେ, ଆଉ ମତେ ଗୁଟେ ବ୍ଲାଉଜ୍ ସିଲାବାକେ ଦେବାର୍ ଦେଇଥିନି, ତ ନେବାର୍ ଲାଗି ଆସିଥିନି। ତ ହେ କହେଲା କି ଆଜି ଦୁକାନ ପୂଜା ହେବା, ଆଉ ମୁଇଁ ସିଲେଇ ନେଇ, ତ ତୁମେ ସଞ୍ଜଆଡ଼େ ନେଇଯିବ ବୋଲିକରି। ତ ଠିକ୍ ଅଛେ କହେନି। ଏଇଟା ଏଛେନ୍ ଆମେ ବୁର ପତର୍ ତୋଲୁଛୁଁ। ଏଇଟା ସବୁଆଡ଼େ ଏଇଟା ବୁଲି ବୁଲି ସବୁ ତୋଡ଼ବାର୍ ପଡୁଛେ। ତ ଏଇଟା ତୁଡ଼ି ତୁଡ଼ା କରି ଆନିକି ଏଇଟା ଗନୁଛୁଁ। 108 ବୁର ପତର୍, 108 ବେଲ୍ ପତର୍ ଆଉ 108 ଧୂପ୍ ଘାସ୍ କରି ଲାଗ୍ସି। ତ ଏଇଟା ସବୁ ଯୁଗାଡ଼ି କରି କରି ଏଇଟା ଆମେ ଆନୁଛୁଁ ଏଇଟା ଆମେ। ତ ଏଇଟା ଦେଖୁଥିବେ ବୁର ପତର୍, ଇ ବୁର ପତର୍ ଚଢ଼୍ସି ଏଇଟା ପୂଜାରେ, ପୁଅ ଜିତିଆ ପୂଜାରେ। ଆଉ କାଣା କାଣା ଲାଗ୍ସି ମୁଇଁ ଆପଣଙ୍କୁ ସବ୍ କହିଦେନି ନ। ତ ଏଇଟା ଏଛେନ୍ ଆମେ ବାଛୁ, ମାନେ ଗନି ଗନି କିରା ରଖୁଛୁଁ, ମୋ ଦିଦି ଆଉ ମୁଇଁ କରି। ତ ଏଇଟା ଏଛେନ୍ ଇଟା ଏଛେନ୍ ଆମେ ବେଲ୍ ପତର୍ ତୋଡ଼ି ଆସିଛୁଁ ଆମର୍ ପାଖର୍ ଘରକେ। ତ ଇଟା ବେଲ୍ ଗୁଟେ ତୋଡ଼ୁଥିନି ଯେ ନେଇ ହେଲା। ତ ଇଟା ବେଲ୍ ପତର୍ ତୋଡ଼ି ଆସିଥିନୁ। ତାପରେ ଇଟା ଏଛେନ୍ ପୂଜା ଷ୍ଟାର୍ଟ ହେଇଗଲା। ତ ଆପଣମାନେ ଇ ପୂଜାଟା ଦେଖୁନ୍ କେନ୍ତା ହଉଛେ କାଣା। ତ ଇଟା ଏଛେନ୍ ସବୁ ଇଟା ଆମେ ପହେଲା ଇଟା ଚିଲ ଶିଆଳକେ ପୂଜା କରାଯାଏସି। ଆଉ ଏନ୍ତା ସଜେଇଥିନୁ। ତ ଚିଲ ଶିଆଳ ବନା ହେଇଛେ, ହାଡ଼େ ଚିଲ ଶିଆଳ ରଖାହେଇଛେ। ପହେଲା ଚିଲ ଶିଆଳକେ ଡେବ୍ରିରେ ପୂଜା କରାଯାଏସି। ଡେବ୍ରି ହାତେ ତାହାକେ ସବୁ ପୂଜା ଦିଆଯାଏସି, ତାଙ୍କର୍ ଲାଗି ଖିରି ବନା ହେଇଥିସି। ତ ପହେଲା ଚିଲ ଶିଆଳକେ ପୂଜା କରାହେସି, ତାଙ୍କୁ ଖିରି ଭୋଗ ଦିଆଯାଏସି, ତାଙ୍କୁ ଝୁଣା ଦୀପ ସବୁ ଦିଆଯାଏସି। ତାପରେ ଆସିଗନୁ ଇଟା ଆମେ, ମାନେ ଚିଲ ଶିଆଳ ପୂଜା ସରିଲା ପରେ ଇଆଡ଼େ ଏଛେନ୍ ପୂଜା କରୁଛୁଁ। ତ ଇଟା ଏଛେନ୍ ଇନ ସବୁ ଦୀପ ଫିପ ଜଲା ହଉଛେ, ସବୁ ନଡ଼ିଆ ଅଡ଼ିଆ ସବୁ ମାନେ ଗଡୁରେ ପାନି ନେଇକରି ଆଇଥିସନ୍, କଂସାର ଗଡୁରେ, ସେଟାକେ ସଜା ହେଲା, ତାର୍ ଉପରେ ନଡ଼ିଆ ରଖା ହେଇଛେ। ନଡ଼ିଆ ରଖା ହେଇକରି ତାପରେ ସେଟା ସେଥିରେ ସିନ୍ଦୁର ଉନ୍ଦୁର ଲଗା ହେଇକରି ଏଠି ରଖା ହେଇଗଲା। ତାପରେ ଏଇଟା ମା'ଙ୍କୁ ଚୁନି, ଚୁଡ଼ି ଯାହା ଅର୍ପଣ କରବା କଥା କରିଦେନୁ। ଏଟା ହେଲା ଦଧିବାହନ ମା। ଯେ କି ଏଇଟା ଆମର୍ ଦୁଆରେ ହିଁ କରାହଉଛେ। ଏଇଟା ସବୁ ଆମର୍ ପାଖର୍ ଘରର୍ ସବୁ ଲେଡ଼ିସ୍ ମାନେ ଆସିଛନ୍। ଏଇଟା ମୁଇଁ ଦୀପ ଜାଲି ଦେନିନ ଏଇଟା ଏଛେନ୍। ତ ଦୀପ ଜାଲି ଦେଲା ପରେ ତାପରେ ବହି ପଢ଼ବାର୍ ଷ୍ଟାର୍ଟ କରମି। ତ ଆପଣମାନେ ମୋର୍ ଭିଡ଼ିଓକେ ଦେଖୁଥୁନ୍। ତ ମୁଇଁ ଇଟା ଆପଣମାନଙ୍କୁ ଜଣେଇଦେନି କି କେନ୍ତି କେନ୍ତି ସବୁ ଇଟା ଡିଟେଲ୍ସ ଅଛେ। ତ ଦେଖୁନ୍, ଇଟା ଭୋଗ ଚଢ଼ିଛେ ଚିଲ ଶିଆଳକେ, ଖଇ ଆଉ ଇଟା ଖିରି। ତ କେନ୍ତି କାଣା ପୂଜା ହଉଛେ ଆପଣମାନେ ଦେଖୁନ୍ ଆଉ ଏନ୍ଜୟ କର ପୂଜାକେ ବି। ତ ଆମେ ଏନ୍ତା ହିଁ ପୂଜା କରସୁଁ। ଆପଣମାନଙ୍କର ଆଡ଼େ କେନ୍ତା ପୁଅ ଜିଇଁତିଆ ପୂଜା କରସ, କମେଣ୍ଟ ଦ୍ୱାରା ପ୍ଲିଜ୍ ବତାବେ। ତ ଆଶା କରୁଛେଁ ମୋର୍ ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା। ମୋର୍ ସବୁ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ବା। ପ୍ଲିଜ୍ ଦେଖୁନ୍, ମୋର୍ ଚ୍ୟାନେଲ୍କେ ଯାଇକରି ଆପଣମାନେ ମୋର୍ ଭିଡ଼ିଓକେ ଦେଖୁନ୍। ମୋର୍ ଚ୍ୟାନେଲ୍ର ନାଁ ହଉଛେ ମନୋଜ and Suman true life blog ଆଏ। ତ କେନ୍ତି କେନ୍ତି ପୂଜା ହଉଛେ ଆପଣମାନେ ଦେଖୁନ୍ ପୁରା ଡିଟେଲ୍ସ। ଜାନବୁ ନା, ଆମର୍ ଘରେ ପାଗଲା ଲୋକଟେ ଅଛେ। ତୋର୍ ପେଟ୍ ଖୁଲିଦେବା। ବହି ବେଟା, ଜୁହାର କରିବୁ ବେଟା। ଦ୍ୱିତୀୟା ଓଷା ପୂଜା ଜିଉଁତି ହବା, ଦ୍ୱିତୀୟା ବାହାନ ଓଷା, ପ୍ରଥମ ଛେଣ୍ଡ। ଟିକେ ଜୋର୍ ଜୋର୍ ପଢ଼ବ। ଚଉଲ୍ ଝିଟ। ଏ ଟିକେ ଚଉଲ୍ ଟିକେ ଝିଟ। ଜୟ ଜୟ ତୁମା ଧର୍ମ ନିରଞ୍ଜନ, ଜୟ ଜୟ ଧର୍ମ ଦୂତୀ ବାହନ, ଯାହା ନାମ ଗୋଟି ସଂସାରେ ସାର, ଶୁଣିଲେ ନାନା ଦୋଷ ହୋଇ ପାର। ଦ୍ୱିତୀୟା ଓଷାର ମହିମା ଯେତେ, କଥା ପ୍ରସଙ୍ଗର କହୁଛି ଗୀତେ। ବାନଜି ମଡ଼ିଛି ଅବିବାହୀ ନାରୀ, କଳା ପୁରୁଷ ପେଟହାର ସ୍ତ୍ରୀ। କୁଳନାଶକୁ କାଳ ବାନଜି ମିଳେ, ଚନ୍ଦ୍ରଗ୍ରହଣ ଫଳ ବାଧ୍ୟ ଟୋଳେ। କୁଲଟି ସ୍ତ୍ରୀ ଯେ ଅକର୍ମ ନାରୀ, ଏ ଓଷା କଲେ ସେ ଦୋଷ ତାରି। ଅତି ଦୁର୍ଗତିରେ ଦ୍ୱିତୀୟା ଓଷା, ପାରିଲା ଲୋକ କରଇ ସହସା। ଆନ ଓଷାରେ ନାହିଁ ଏତେ କଷ୍ଟ, ଫଳ ମିଳେ ଯେହୁ କରଇ ନିଷ୍ଠ। ନିଷ୍ଠର ଯେ ଜନ ଓଷା କରିବ, ଧନ ଜନ ଗୋପ ଲକ୍ଷ୍ମୀ ଲଭିବ। ଦ୍ୱିତୀୟା ଓଷାର ଫଳ ବିଶେଷ, ଗୀତ କହିଲେ ପୁରୁଷୋତ୍ତମ ଦାସ। ଖାଲି ବୁଲ୍ ବୁଲ୍ କରୁଛୁ। ଦ୍ୱିତୀୟ ଛାନ୍ଦ। ଆଶ୍ୱିନ କୃଷ୍ଣ ସପ୍ତମୀ ଦିନ ଏକବାର କରି ଓଷା ବିଧାନ। ନାନା ବ୍ୟଞ୍ଜନ କରି ସମ୍ପୂର୍ଣ୍ଣ, ଖିରି ପିଠା ଆଦି ଘୁଘୁତା ଅନ୍ନ। ଏକ ଲେଉଟିଆ ଶାଗକୁ ଛାଡ଼ି ସର୍ବ ପରିବା ଯେ ଯାହାକୁ ଲୋଡ଼ି, ଏମାନେ ସଂଯୋଗ କରି ଖୋଇବ। ସୁଗନ୍ଧ ଘେନି ସାହାନକୁ ଯିବ। ଦକ୍ଷିଣ ଉତ୍ତମ ନଦୀ ପୋଖରୀ ତଟ ଅଲିଆଇ ନିର୍ମଳ କରି, ବଳିରେ ଶିଳ ଶିଆଳ ଗଢ଼ିବ। ଦୁଇ ଦାନ୍ତ କାଠି ଦେବ, ଅପାମରାଙ୍ଗର ସେ ଦାନ୍ତ କାଠି, ଆଉ କାଠିମାନ ବିଧି ନୁହଁଟି। ନାରୀ ଜନି ଠାକୁରୀମାନ ତାହା ଉପରେ କରିବ ବନ୍ଧନ। ଆୟୁଷ। ନାନା ଗନ୍ଧ ପୁଷ୍ପେ ତାଙ୍କୁ ପୂଜିବ, ବହୁତ ପ୍ରକାର ସ୍ତୁତି କରିବ। ସୂର୍ଯ୍ୟ ଦେବତାଙ୍କୁ ପ୍ରଣାମ କରି ପାଞ୍ଚ ମନରେ ସୁମରି, ଗଛକୁ ଲେଉଟି ଚାହିଁବ ନାହିଁ, ଘରକୁ ଆସିବ ମଉନ ହୋଇ। ପିନ୍ଧିବ ଆସି ସୁଖିନ ବସନ, ସିନ୍ଦୁର କଜଳ ଆଉ ଚନ୍ଦନ। ଯାହାର ସେ ଥିବ ଯେମନ୍ତ ଦ୍ରବ୍ୟ, ନୂଆ ବସନ ତ ଅତି ଦୁର୍ଲଭ। ହୃଷ୍ଟ ମନେ ସବୁ ଯତନ କରି, ଖିରି ପିଠା ଆଦି ସମ୍ଭାର କରି, ସକାଳ ଦ୍ରବ୍ୟ ରାନ୍ଧିଥିବ ଯାହା, ସ୍ଥାନ ଲିପି ପୋଛି ବାଢ଼ିବ ତାହା। ଦୂତୀ ବାହନକୁ ନୈବେଦ୍ୟ ଦେବ, ତନ୍ଦତି ଶିଳ ଶିଆଳି ପୂଜିବ ବନ୍ଧୁ ବାନ୍ଧବ। ଏଛେନ୍ ବହି ପଢ଼ା ସରିଗଲା, ଆଉ ତ ଏଇଟା ଏଛେନ୍ ନଡ଼ିଆ ଫଟା ହଉଛେ। ଆଉ ବହି ପଢ଼ା ଟିକେ, ବହି ଟିକେ ବେଶୀ ଲମ୍ବା ଥିସି ବେଲେ, ଆଉ ଏଇ ଜୁଇଁତିଆରେ ବହି ପଢ଼ା ହେସି ଯେନ୍ତି ବି ପୁଅ ଜୁଇଁତିଆରେ। ଏଟା ପଢ଼ି ପୁଢ଼ା ସାରିକରି ଏଟା ସବୁ ନଡ଼ିଆ ଫଟଉଛେ, ନଡ଼ିଆ ଫାଟୁଛେ ହିଁ ନେଇ। ଆଉ ସକାଲୁ ପୁରା ଉପାସ ଅଛୁଁ, ରାତି 10 ବାଜି ଗଲାନ ପୁରା। ତ ଏଛେନ୍ ଇଟା ସବକର୍ ନଡ଼ିଆ ଏଇଟା ସମସ୍ତେ ଏଇଟା ଫଟାବେ। ଏଇଟା ଏଛେନ୍ ଫାଟଲା, ମୋର୍ ନଡ଼ିଆ ଫାଟୁ ହିଁ ନେଇ ଥିଲା ପୁରା। ତ ଏଇଟା ଏଛେନ୍ ଆଲତି କରାହଉଛେ, ଆଲତି ସରିଗଲା, ଆଲତି ବି। ତାପରେ ଏଇଟା ଆସିଛେ, ସମସ୍ତଙ୍କୁ ଆଲତି ଦିଆ ହଉଛେ। ଆଉ ଯିଏ ଭିଡ଼ିଓ ମାନେ ଯାହା ବନଉଥିଲେ ଜଣେ ବେଲେ ସେ ଟିକେ ଭଲସେ ନେଇ ବନେଇ ପାରଲେ, ତ ତେର୍ ଲାଗି ଟିକେ ଝାପ୍ସା ଝାପ୍ସା ହେଇଯାଇଛେ ଟିକେ ଟିକେ। ତ ଏଇଟା ଦେଖ, ସମସ୍ତେ ଏଇଟା ଆଲତି ନେଲେ ଏଇଟା ଏଛେନ୍। ତାପରେ ଏଇଟା ଝୁଣା, ମା'ଙ୍କୁ ଝୁଣା ଦିଆ ହଉଛେ। ଝୁଣା ଦେଲା ପରେ ଆର୍ ଗୁଟେ ବଢ଼ିଆ ମାନେ କି ଆମେ ପୁଅ ଜିତିଆରେ ଯେନ୍ତି ବି ମାଛ୍ ଛଡ଼ା ହେସି, ଯାହାର୍ ଯାହାର୍ ଛୁଆ ପିଲା ନେଇ ହେଇଥିସି କହେସନ୍ କି ଦୁତି ବାହନଙ୍କର୍ ପାଖେ ସେ ମାଛ୍ ଛଡ଼ା ଯାଏସି। ସେ ମାଛ୍ ଯେତେବେଲେ ଯାହାର୍ ନିକେ ଡେଗ୍ସି ତ ମା'ଙ୍କର୍ ଆଶୀର୍ବାଦ ତାହାଙ୍କୁ ଛୁଆ ପିଲା ହେସି ବୋଲିକରି କହେସନ୍। ତ ଆମେ ମାଛ୍ ଆନିକରି ରଖିଥିନୁ। ତ ଇଟା ସମସ୍ତେ ନିଜର୍ ନିଜର୍ ଭୋଗ ରାଗ ସବୁ ଇଟା ନଉଛନ୍, ଇଟା ମାନେ ସବୁ ରଖାରଖି କରୁଛନ୍। ଇଟା ସାଇଡ୍ କଲା ପରେ ହେନ ମାଛ୍ ଢଲା ହେବା। ତ ଇଟା ସବୁ ନିଜ ନିଜର୍ ଭୋଗ ରାଗ ସବୁ ସାଇଡ୍ କରି କରି ନେଇ ଯାଉଛନ୍। ତ ଇଟା ସବୁ ସାଫ୍ କରା ହଉଛେ, ଦେଖୁଥିବେ। ଇଟା ସବୁ। ଆଉ ଭଲ୍ ଲାଗ୍ସି ଏନ୍ତା ସମସ୍ତେ ଏନ୍ତା ମିଶିକରି ପୂଜା କଲେ ବହୁତ ହି ଭଲ୍ ଲାଗ୍ସି ଏ। ତ ଏଇ ମାନେ ବର୍ଷକୁ ଥରେ ହିଁ ପୂଜା ହେସି ଏ, ତ ବହୁତ ଭଲ୍ ଲାଗ୍ସି ପୂଜାକେ। ଦେଖ, ଏଇଟା ଏଛେନ୍ ମାଛ୍ ଡେଗା ବାଲା ହେବା, ମାଛ୍ ଛଡ଼ା ହେବା ଏଛେନ୍। ତ ଏଇଟା ମୁଇଁ ବସିଗନିନ, କାଁ କରି ପୁରା ଉପାସ ଥାଇକରି ପୁରା ମତେ ଠିଆ ହେବାର୍ ବିଲକୁଲ୍ ମନ୍ ନି କରୁଥିଲା, ପୁରା ପାନି ବି ଟିକେ ବି ନେଇ ପିଇବାର୍ ହେସି ପୂଜାରେ। ତ ଏଇଟା ଏଛେନ୍ ମାଛ୍ ଡଲା ହେବା ବୋଲିକରି ମୁଇଁ ବସିଛେଁ ପୁରା ଶାଢ଼ୀ ଉଢ଼ି ଫେଲେଇ କରି। ତ ଦେଖ, କାହାନିକେ ମାଛ୍ ଡେଗୁଛେ ଯେ। ତ ମୁଇଁ ବସି ନାଇଁ ପାରନି ବୋଲେ ଏଇଟା ପିଣ୍ଢା ମାଗନି ବୋଲି, ପିଣ୍ଢା ଦିଅ, ମୁଇଁ ପିଣ୍ଢାରେ ବଏସି ବୋଲିକରି। ତ ଏଛେନ୍ ଦେଖ, ମାଛ୍ ଛଡ଼ା ହେବା। ହଁ, ହେଇଯିବା। ହାତ ଟିକେ ମାରିଦେ। ହଲେଇ ଦିଅ ଟିକେ। ଯା ନା ଗୋ, ହଲେଇ। ଆରୁ ଆର ବର୍ଷ ପାଏନ୍ ପେଲେଇ ଦିଅ ନା। ମାଛଟା ଡେଗବାର୍ ଏକା ନାଇଁ। ଆଉ ଫାଇନାଲି ମାଛ୍ ମୋର୍ କୁଲକେ ହିଁ ଡେଗଲା। ତ ଦୁତିବାହନଙ୍କର ଆଶୀର୍ବାଦ ଥାଉ, ତ ମୋର୍ କୁଲେ ବି ଗୁଟେ ନାନା ମୁନା ଆସ୍ବେ। ତ ହେନ୍ତା ହିଁ ପୂଜାରେ ହେନ୍ତା ନିୟମ ଅଛେ କି ମାଛ୍ ଯଦି ଯାହାର୍ କୁଲକେ ଡେଗଲା, ତାହାକେ ଛୁଆ ପିଲା ହେସି ବୋଲିକରି, ତ ମୋର୍ କୁଲକେ ଡେଗଲା। ତ ଦେଖୁଥିବେ, ମତେ ତ କେତେ ଡର୍ ବି ଲାଗୁଛେ, ଧରିଛେଁ ଯେ, ମୁଇଁ କରି ନାଇଁ ପାରେ, ମତେ ପୁରା ବହୁତ ଡର୍ ଲାଗୁଥିଲା। ତ ଏଇଟା ଦେଖ, ମୋର୍ କୁନି ମାଛ। ତ ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା, ପ୍ଲିଜ୍ ବତାବେ ଆଉ କମେଣ୍ଟ କରବେ। ଏଇଟା ଦେଖ, ଏଇଟା ପାନିରେ ମାଛ୍କେ ଛାଡ଼ିଦେନୁ ଏଇଟା, ଆଉ ଏଇଟା ଭସେଇ ଦେବେ। ପାଖେ ଆମର ଅଛେ ହେନ ନାଲି, ଏନ ଭସେଇ ଦେବେ। ତ ଭିଡ଼ିଓ ଆପଣଙ୍କୁ ପ୍ଲିଜ୍ ବହୁତ ହି ଭଲ୍ ଲାଗ୍ବା ମତେ ଲାଗୁଛେ, ଆଶା କରୁଛେଁ ଭଲ୍ ଲାଗ୍ବା। ତ ଭଲ୍ ଲାଗ୍ବା।